ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ମୋର୍ ନାଁ ଝିଲିଆ। ଇନ ମୁଇଁ କରୁଛେଁ ମୋର୍ ପତିଦେବକେ ବଜାର ବଟାବାର ତୟାରୀ। ତ ଇନ କିନି ସବୁ ସାମାନ ପତର ସେ ଯୁଗରେ ସାରିଥିଲେ। ସାମାନ ପତର ଭିତରେ ଆର୍ କାଣା ଥିଲା ବୋଲଛ? ବରବଟି ଦୁରା ଥିବା କି ସେ ଗାଜର ଦୁରା କି ସେ ବିଟ୍ ଦୁରା, ନାହେଲେ ଅଦା ଦୁରା। ତାର୍ ସାଙ୍ଗେ ସାଙ୍ଗେ ଆସିଥିଲା ଆମର୍ ଘରେ ପାତଲଘଣ୍ଟା ଦୁରା। ତ ମତେ କମେଣ୍ଟ କରିଥିଲେ, "ଦିଦି, ଯଦି ତମକେ ରାନ୍ଧବାର୍ ଅଛି, ତମର୍ ମନ୍ ହିସାବେ ତମେ ରଖି ପକାବ, ଦେବ୍ ଭାଇ କେନ୍ତା ଜାନବେ ଗୋ?" ବୋଲିକରି। ତ ସତ୍ କଥା କହେଲ, ଲେକିନ୍ ଘରେ ରାନ୍ଧବାର୍ ଲାଗି ତୁନ୍ ଶାଗ୍ ଥିଲେ ତ ଫେର୍ ରଖବ। ବଜାରରେ ଯାଇକରି ଘିନୁଛନ୍ ପରେ, ବଜାରରେ ବିକି ଦେଇକରି ଆସୁଛନ୍, ଘରର୍ ଲାଗି ଦୁରା ନାଇଁ ଆନି ଦଉଛନ୍। ହେଥିର୍ ଲାଗି ପରେ ସେଥିର୍ ରାଗ୍‌ଟା ମୁଇଁ ସୁଝାସି ଆର୍ ଶାଗ୍ କିଛି ନାଇଁ ରାନ୍ଧି କରି। ତ ଇନ ମିର୍ଚା ଦୁରା ଥିଲା, ଯେନ୍ଟା କି କଚା ମିର୍ଚା, ଇଟାକେ ରାନ୍ଧି କରି ଖାଏମା ବାଗି ଲାଗୁଛେ କାଁ, ହେଟା ନାଇଁ, ହେଟାକେ ତ ସୁଖାମି। ତାର୍ ସାଙ୍ଗେ କିନି ପାତଲ୍ ଘଣ୍ଟା ଦୁରା ଅଛି, ସେଟା ଦୁରା ରଖି ପକାମି। ତ ଇନ ଆମର୍ ଅଂଶିକା ବି ହେଲ୍ପ କରିଛେ, 5 ଟଙ୍କା ମିଲବା ବୋଲିକରି। ତ ଚାଲ ଫେର୍, ଆଜି ଶୁକ୍ରବାର, ତ କାଲିର୍ ଯେନ୍ ଲକ୍ଷ୍ମୀ ବସେଇଛେଁ, ସେ ସବୁକେ ଆଜି ଲିମ୍ଭାବାର୍ ଅଛେ। କହେସନ୍ ଯେ କିନି ଲକ୍ଷ୍ମୀକେ ଗୁରୁବାର ଦିନ ବସାବ, ଶୁକ୍ରବାର ଦିନ ପାତ୍ ଚିନ୍‌କେ ଲିମ୍ଭେଇ ଆନବ। ତ ହେଥିର୍ ଲାଗି କିନି ଆଜି ମୁଇଁ ଲିମ୍ଭାମି। ତ ଇଟାର୍ କାମ୍ ତ ଇ କରୁଥାଉ। ଇନ ଅଂଶିକା ତାର୍ ମନ୍‌କେ ମନ୍ କେନ୍ ପ୍ରକାର ଡାନ୍ସ କରୁଛେ ଯେ ମୁଇଁ ହେଟା ବୁଝି ନାଇଁ ପାରବାର୍ ଯେ କେନ୍ ଖୁସି ଥି ଡାନ୍ସ ବାହାରୁଛେ ତାର୍ ମନେ ମନେ। ତ ଇନ ମୁଇଁ ପାତଲ୍ ଘଣ୍ଟା ଦୁରା ରଖି ପକାନି, ଆର୍ ମୁଇଁ ଯେତେବେଲେ ରଖ୍ସି କିନି ଦେବ୍ ଯଦି ନଜର୍ ନାଇଁ ଦେଇଥିବେ ବେଲେ 2-3 କେଜି ହିଁ ରଖି ପକାସି। ସେଥିର୍ ଲାଗି କିନି ଇଆଡ଼େ ଆସିକି ନଜର୍ ବି ମାରୁଛନ୍ ଦେଖୁଛ। ତ ଚାଲ ଫେର୍ କଲେ କଲେ ନେଇକରି ଫ୍ରିଜରେ ରଖିଦେସି, ନା ହେଲେ ଦୁଇ ଚାରିଟା ଅଧିକା ବି ରଖି ପକେଇଥିତେ, ମୁଇଁ ବିକ୍ସି ବି କିନି ହେଥିର୍ ଲାଗି। ତ ମତେ କିନି କମେଣ୍ଟ କରିଥିଲେ ଯେ ଦିଦି, ତମେ ଫେର୍ ଗୁରୁବାର ଦିନ, ବାକି ଦିନ ତ ହଜବେଣ୍ଡ ୱାଇଫ ଅଇଁଠା ଖିଆ ଖୁଇ ହଉଛ, ଲେକିନ୍ ଗୁରୁବାର ଦିନେ ବି ତମେ ଅଇଁଠା ଖିଆ ଖୁଇ ହଉଛ, ତ ହେଟା ନାଇଁ ସେ, ଏଟା ଭଲ୍ ନାଇଁ ସେ ବୋଲିକରି। ତ ଦେଖ, ଯେନ୍ତା ବାପା ଯଦି ଖଉଥିସନ୍, ମୁଇଁ ଯାଇକରି ମୁଠେ ରାପି କରି ଖାଇଦେସି, ସେଟା ଅଇଁଠା ତ ନାଇଁ ହୁଏ ନା ଭାଇ। ତ ସାଙ୍ଗେ ଯଦି ଟୁଣୁ ଉଗଲେ କରି ଖୁଅଉଛ, ସେଟା ଗୁଟେ ଅଇଁଠା ଭିତରେ ଗନା ଯିବା, ଲେକିନ୍ ସାଙ୍ଗେ ଯଦି ଖଉଛ, ସେଟା ଅଇଁଠା ଭିତରେ ଗନା କେନ୍ତା ଯିବା? ମୁଇଁ ହେ ଜିନିଷଟା ବୁଝି ନାଇଁ ପାରେ। ତ ଗୁଟେ କଥାଟେ ମୁଇଁ କହେବାର୍ ଲାଗି ଚାହୁଁଛେଁ, ଯଦି ସ୍ୱାମୀ ସ୍ତ୍ରୀ ମିଶିକରି ଯଦି ଅର୍ଦ୍ଧନାରୀଶ୍ୱର ହେଇପାରୁଛନ୍, ଯଦି ସ୍ୱାମୀ ବିନା ସ୍ତ୍ରୀର କିଛି ଗତିମୂର୍ତ୍ତି ନାଇଁ, ତ ସ୍ତ୍ରୀ ବିନା କିଛି ସ୍ୱାମୀର ଗତିମୂର୍ତ୍ତି ନାଇଁ, ତ ଅଇଁଠା ଖାଇଲେ କାଣା ଅସୁବିଧା ହଉଛେ? ଦୁଇ ଲୋକ୍ ଦୁଇ ଲୋକରୁ ଭିନ୍ନ ନାଇଁ ସେ। ହଁ, ସେଟା ଗୁଟେ ଦିନ୍ ଥିଲା, ସେତେବେଲକେ ଘୁଡ଼ାଖୁ ଭାଙ୍ଗ ମାନେ ଖଉଥିଲେ, ତ ସେ ବେଲକେ କିନି ଲୋକ୍ ମାନେ ଖିକ୍ ଲାଗୁଥିଲା ବି ଯେ ଅଇଁଠା ଖାଇମୁ କାଏଁ। ତ ଇଟାର ଅଇଁଠା ଯଦି ଆମେ ଖାଇମୁ, କନିଆର ଅଇଁଠା ଯଦି ଖାଇମୁ, ସେ ତ ପାଦର ପାଣ୍ଡୋଇ, ମାନେ ଗୋଡ଼ର ଧୁଇଲ୍ ସଙ୍ଗେ ସମାନ, ଆର୍ ଆମେ ତାହାର ଅଇଁଠା ଯଦି ଖାଇମୁ, ଆମେ ଛୋଟ୍‌ରେ ଗନା ନାଇଁ ଯିମୁ କାଁ? ଆମକେ ଲୋକ୍ ଜାନଲେ କାଣା କହେବେ? ତ ହେ ଜିନିଷଟା ଆଜକାଲ୍ ଖୁଲା ଖୁଲି ଯାହାର ଯେନ୍ତା ମନ୍ ଲାଗୁଛେ ସେ ଖାଏଲା ବି। ତ ସେ ଜିନିଷଟାକେ ଆମେ ଗଲତିରେ ଧରା ନାଇଁ ଯାଉଁ, ଆରୁ ସେଟା କିନି ଅଇଁଠାରେ ଧରା ବି ନାଇଁ ଯାଏ। ଯଦି ଆମେ ଅଇଁଠା ଖାଇମୁ ତ ସେନୁ ପିଆର୍ ବି ତ ବଢ଼ବା ନା। ତ ଗୁରୁବାର ହେଲେ କି ସୋମବାର ଆମେ ତ ସବୁଦିନ ଖାଏସୁଁ ଅଇଁଠା, ଆରୁ ତମେ ମାନେ ଯଦି ବାରୁଛ ବେଲେ ବାର ଭାଇ। ଆରୁ ଆମେ ତ, ମାନେ ମତେ ତ ସେଟା ପାପରେ କି କିଛି ଭୁଲରେ ଧରା ନାଇଁ ଲାଗେ। ଆରୁ ମତେ ସେ ଜିନିଷଟା ମତେ ଲାଗ୍ସି ଯେ ଯଦି ସ୍ୱାମୀ ବିନା ସ୍ତ୍ରୀ ଆର୍ ସ୍ତ୍ରୀ ବିନା ସ୍ୱାମୀ ଯଦି ଆଗେ ପଛେ ନାଇଁ ଚାଲିକରି ସାଙ୍ଗେ ଖନ୍ ଜୁଟା ଜୁଟି ହେଇକରି ଚାଲୁଛନ୍, ପାହାରେ ପାହା ମିଶିକରି ଚାଲୁଛନ୍, ସବୁ ଦୁଃଖ କଷ୍ଟରେ ଦୁଇ ଲୋକ୍ ସାଙ୍ଗେ ଅଛନ୍, ତ ଯଦି ଗୁଟେ ସାଙ୍ଗେ ଖାଇ ପକାଲେ କାଣା ଅସୁବିଧା ଅଛି କାଁ? ମତେ ତ ନାଇଁ ଲାଗେ। କହ, ଆପଣମାନଙ୍କୁ ଲାଗ୍ସି? ଉଚା, ଉଚା ମା, ଉଚା। ଗାଧି, ଗାଧି। ହାବୁ। ବେଙ୍ଗ ନି ହେଲେ ତ। ହାବୁ, ଚାଲ। ଉଙ୍ଘି ଗଲା ନା, ଉଙ୍ଘି ଗଲା ନା। ସାକ୍ଷୀ। ହେଟା ଗୋଟେ। ଏ, ତୋର ମାକେ ଡାକ ଦେ। ସାକ୍ଷୀ। ଏ ସାକ୍ଷୀ। ମାକେ ଡାକ ଦେ। ଏ ଦେ। ଢୁଲି ଯାଉଛେ ରେ। ହେଦେ, ହେଦେ। ହେଦେ ରେ। ଇଟାର ମା ଗୁଟେ ତଳେ। ତୁଇ ଟେକି ହେଲେ ପାରସୁ କେଁ, ଯେନ୍ ପତ୍ର ହରବର ଦେଖନୁ। ଆଏଜ୍ କିନି ଆମେ ଯାଇଥିନୁ ନଦୀକେ ଗାଧି, ଆର୍ ଗାଧି ଗଲା ବେଲକେ ଆର୍ ଭିଡିଓ କେନ କଲି ତାଲି ନାଇଁ ତ କରି ପାରଲି, ପାସରି ହେଇଗଲି। ତାପରେ ଆସଲା ପରେ କିନି କାଲିର ପୁରୀ ଆଉ ତରକାରୀ ବଚିଥିଲା, ଯେନ୍ଟା କି ଚିକେନ୍, ଆର୍ ନାଇଁ ଚିକେନ୍, ମୁଇଁ କାଣା କହିଦେଲି ଗା, ଆଲୁ ଆରୁ ମଟର୍। ତ ସେଟାକେ କିନି ଇନ ଆମେ ଖାଇଥିଲୁ, ବାସି ପୁରୀ ଆର୍ ବାସି ତରକାରୀ। ଥଣ୍ଡା ଦିନେ ଭଲ୍ ଲାଗ୍ସି ନା, କାଣା ଟିକେ ବି ନାଇଁ ବନାବାର୍ ପଡ଼ବାର୍, ଖାଏବାର୍ ଲାଗି ମିଲୁଥିବା, ହେଁ କିନି କହ? ତ ଇନ କିନି ଦେଖୁଛ, ମୁଇଁ କେନ୍ତା ବାଇଟ୍ ନଉଛେଁ ବୁଆ ଗୋ, ହାଏ ହାଏ। ତ ଇନ କିନି ଆମର ଆୟୁର କିନି ଅଲଗା ଗୁଟେ ମତଲବ, ମାନେ ଦେଖ, ସେ କିନି ଭାଗ୍ ତ ନେସି, ଫେର୍ କିନି ସାଇଡ୍ ବାଟୁ ବି ଭାଗ୍ ଖାଏସି ମୋର୍। ତ ଫ୍ରେଣ୍ଡସ୍, ଗାଧି କରି ଆସ୍ନୁ, ଚାହା ପତର ପିଇ ଦେଲୁ ନା। ଚାହା ବେଲେ ଗରମ ଗରମ ଚାହା, କାଲିର ବାସି ପୁରୀ ଆର୍ ତରକାରୀ ଥିଲା, ଖାଇଦେଲୁ, ପେଟେ ପୁରା ମସ୍ତ। ଆର୍ ଏବେ ଦୁଇଟା ଯିବେ ପଢ଼ି। ଆଜ୍ କାଁ ଦିବସ ଅଛେ ରେ? ଶିଶୁ ଦିବସ ଅଛେ ପରେ। ଆର୍ ମୁଇଁ ଲଗଉଛେଁ ତେଲ୍। ତାପରେ ରାନ୍ଧା ବଢ଼ା କରମି, ଚାହା ପିଲା ଖୁରି ଇନା ପତର ମଞ୍ଜା ଘଷା କରିକିରି ତ ତେଲ୍ ଟିକେ ଲଗେଇ ପକାସି। ଆର୍ ବାଲ୍ କିନିଆ ଦେଖ, ମାନେ ମୋର ପନିଆରେ ଦେଖ, କୁରି ନାଇଁ ହେବାର୍ ତାଲି, ଆର୍ ଯେତେ ହେଲା ନା ଯେଟା। କାଁ କରବ କହ, ଉଲି ହେଇଯାଉଛେ। ଏକ୍ଚୁଆଲି ତେଲ୍ ଭଲ୍ କାମ୍ ଦଉଛେ। ଦେଖ, ମୋର୍ ସାମ୍ନାର ବାଲ୍ ଇଟା ମାନେ ଯେନ୍ ନାଇଁ ଆଁକରିଛେ, ଆଁକରିଛେ, ତେଲ୍ ଭଲ୍ କାମ୍ ଦଉଛେ, ଲେକିନ୍ ନଜର୍ କେ ଆର୍ ତେଲ୍ ଥୋଡ଼ି ବଚେଇ ପାରବା କାଁ କହ? ତ ଲୋକର୍ ଯଦି ଆଁଖ୍ ପରବା ବେଲେ ଆର୍ କାଁ କରି ପାରବ? ତ ହେନ୍ତା କିଛି ହଉଛେ ଆରୁ। ପିଲା ଦେଖ, ଚିପି ଦେଲା ମୋର୍ ଟୁକେଲ ଟଟିକେ। ଇ ଝଞ୍ଝଟ୍ ସବୁ ଦିନର୍ ରେ ବୁଆ, ଇ କଲ୍ କଲ୍ ନାଇଁ କେଁ, ସବୁ ଦିନର୍ କଲ୍ କଲେ। ଦେଖୁଛ? ଯେନ୍ ପହଲା କାନ୍ଦବା ସେ ମୋର୍ ହାତେ ମାଡ଼ ଖାଇବା। କାହାର କାହାର ଘରେ ଏନ୍ତା ହେସନ୍ କହ ତ? ମାନେ ଦୁଇଟା ଅଛନ୍ ବେଲେ କିନି ଇଟା ମହାଭାରତ ହେବାର ଗ୍ୟାରେଣ୍ଟି ହେ। ସୁନ୍ଦରୀ ଦିଶୁଛୁ ନା ଯେ, ପାଉଡର ମଖା ଟିକେ ଶିଖ। ଲାଗିଛି କି ଲାଗି? ଇଟା, ଇଟା, ଇଟା। ମାନେ ବି କହେସନ୍ ଯେ ନଜର୍ ଫଜର୍ କିଛି ନାଇଁ ଥାଏ, ନଜର୍ ଗୁଟେ ଲୋକ୍‌କେ କେନ୍ତା ଲାଗ୍ସି, ନଜର୍ କାଣା ଏ, ନଜର୍ ରିଅଲ୍ ଅଛି ଆର୍ ନଜର୍ ସବୁଦିନ ଲାଗି ଥିବା, ସେଟା ଆମର୍ ଆଖେ ପାଖେ ହିଁ କିନ୍ଦରୁଥିସି। ତ ଦେଖ, ତମେ ଯଦି ଖଉଛ କି ଗୁଟେ ସେ ଲଲଚାଲା ନାଇଁ ଲଲଚାଲା, ସେଟା ଗୁଟେ ଅଲଗା କଥା। ସେ ଯଦି ଦେଖିଦେଇଛେ, ମାନେ ସେ ଖାଇଲା ତମର୍ ଜିରେ ନାଇଁ, ସେଠି ଝାଡ଼ା ବାନ୍ତି ହେବ ହିଁ ହେବ। ଆର୍ ଇ ଜିନିଷଟା ମୁଇଁ ନିଜର୍ ଅନୁଭବରୁ ହିଁ କହୁଛେଁ। ଯଦି ତମକେ କିଏ ଯଦି କହେବା ନି କେଁ, ଇ କେତେ ସୁନ୍ଦର ହେଇଛେ, ମାନେ ଗୁରା ଦିଶୁଛେ, ତାର ମୁଟା କେତେ ସୁନ୍ଦର ହେଇଛେ, ମାନେ ଟିକେ ହେଲ୍ଦି ହେଇଛେ, ଦିହ ପାଏନ୍ ଲାଗୁଛେ ବୋଲିକି ଯେତେବେଲେ କହେଲେ ନି କେଁ, ତମେ ଦେଖବ ଝଡ଼ ତେଲ୍ ପଲିଯିବ, ନାହେଲେ ତମର୍ ଦେହ କଲା ହେଇତେଲ୍ ଯିବା, ତମର୍ ସ୍କିନ୍‌ରେ ବି ଏନ୍ତା ମାନେ ବ୍ରଣ, ମାନେ ଦାନା ଦାନା ଟାଇପ୍‌ର ବ୍ରଣ ତ ନାଇଁ ସେ, ମାନେ ବ୍ରଣ ଟାଇପ୍‌ର ହିଁ ଦାନା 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 ଏନ୍ତା ବାହାରୁଛେ, ପୁରା ମୁହଁ ସାରା ବାହାରୁଛେ। ସାବୁନ୍ ତ ନାଇଁ ଲାଗବାର୍ ମତେ, ମତେ ଲାଗୁଛେ କ୍ରିମ୍ ଲାଗି ହେନ୍ତା ହଉଛେ ବୋଲିକି, ତ କିଛି ଗ୍ୟାରେଣ୍ଟି ନାଇଁ ସେ, କାରଣ ମତେ ବି ହେନ୍ତା ବହୁତ୍ ଲୋକ୍ କହେସନ୍। ଆରୁ ଏବେ ତ ପୁରା ପୁରା କଲା ହେଇଯାଉଛୁ, କେନ୍ତା ହେଲା ଯେ ବୋଲି କହେସନ୍। ତ ହେଟା ବି ମତେ ଲାଗ୍ସି ଯେ କିନି ହେଟା କିଛି ନଜର୍ ହି ଏ। ଆରୁ ଯଦି ତମେ କିନି ବାଟେ ଚାଲି ଯାଉଛ, ତମକେ କିଏ ୱାହ କେନ୍ତା ଦିଶୁଛେ ଦେଖନୁ, ଏନ୍ତା ପୁରା ମାନେ ଖିସେ ହେଇକରି ଯେନ୍ ତାରିଫ୍ କଲା ଟାଇପ୍‌ର ନାଇଁ କେଁ, ୱାହ ଦେଖ ରେ, ମାନେ ହେ ଏଖା ଚକ୍ ଚକ୍, ମାନେ ଏନ୍ତା ଟାଇପ୍‌ର। ଯଦି ହେନ୍ତା ଟାଇପ୍‌ର ତମକେ କେନ୍ କମ୍ପ୍ଲିମେଣ୍ଟ କରିଛେ, ମାନେ ଗ୍ୟାରେଣ୍ଟି ତମର୍ ସାଙ୍ଗେ କିଛି ମାନେ ଜର୍ ହେବା, ମୁଡ୍ ହେବା, କିଛି ଅହିତ ହେବା, କିଛି ନା କିଛି ତମର୍ ସ୍କିନ୍ ପ୍ରୋବ୍ଲେମ୍ ବାହାରି ପାରେ, ତମର୍ ବଡି ପ୍ରୋବ୍ଲେମ୍ ବାହାରି ପାରେ, ତମର୍ ଦେହ ଖରାପ ହେଇପାରେ। ପୁରା ହେନ୍ତା ବହୁତ ସାରା ଜିନିଷ୍ ହେସି। ଆରୁ ମତେ ବି କିନି ମୋର୍ ବାଲ୍‌କେ ନେଇକରି ଦେଖ, ବାଲ୍ କେତେ ସୁନ୍ଦର ବଢୁଥିଲା, ଦେଖ କି ପୁରା ଝାଡୁ ବାଗି ହେଇ ଆସୁଛେ। ପୁରା ଏନ୍ତା ଏନ୍ତା ଧରିଦେଲେ କିନି ପୁରା ଉଲି ହି ଆସୁଛେ, ଜାନିଛ କିନି, ପୁରା ପନିଆରୁ ନାଇଁ ଖାଇବାର୍ ନା ହେଲା। ତ ପୁରା ବାଲ୍ ଦେଖ, ତେଲ୍ କିନି ବହୁତ ବଢ଼ିଆ କାମ୍ ବି ଦେସି। ଦେଖ, ଇଟା ମାନେ ମୋର୍ ବାଲ୍ ନାଇଁ ଥିଲା, ଇଟା ମୋର୍ ସବୁ ବାହାରିଛେ, ବାଲ୍ ହେଇଛେ। ମୋର୍ ଝୁନୁକେ ଦେନି ବି ଝୁନୁଟା ବି ଭଲ୍ ହେଇଛେ। ତାପରେ ମୁଇଁ ଯାହା ଯାହାକେ କହିଦେଇଛେଁ କିନି ସବକର୍ ହି ବାଲ୍ ବନ୍ଦ ହେଇଛେ, ଯାହାକେ ମୁଇଁ ତେଲ୍ ବି ଦେଇଛେଁ ତାର୍ ବି ବନ୍ଦ ହେଇଛେ। ତ ଗୁଟେ ଦିନ କାଣା ମୁଇଁ ଛେତକା କରିଥିନି ବାଲ୍‌କେ, ତ ମତେ ଜଣେ ହେନ୍ତା କହିଦେଲା, କହେଲା କିନି ସେ ଦିନ ରାତିରୁ କିନି ମାନେ ଯେନ୍ ଏତ୍କି ଟିକେ ବାଲ୍ ଝଡୁଥିଲା, ପୁରା ଏତ୍କି ଟିକେ ଝଡ଼ଲା। ତାପରେ ମୁଇଁ ଭାବଲି ଯେ ଉଖେନ୍ ହେଇଛେ, ଏତେ ଲାଗି ହେଇଥିବା ବୋଲିକରି। ତାପରେ ହଁ, ତେଲ୍ ଲଗାମି, ଠିକ୍ ହେଇଯିବା ବୋଇଲେ। ତାପରେ ଯେତେ ତେଲ୍ ଲଗାତେଲ୍ ଯାଉଛେଁ କିନି ହେତେ ଆର୍ ଝଡ଼ତେଲ୍ ଯାଉଛେ, ପୁରା ମାନେ ଝଡ଼ତେଲ୍ ହି ଯାଉଛେ ସେଟା, ଆର୍ ବନ୍ଦ ବି ନାଇଁ ହେବାର୍। ତ ମତେ ଲାଗ୍ସି କିନି ଇଟା ନଜର୍ ହି ଏ। ତ ମୋର୍ ବାଲ୍‌ରେ ବି ଯେନ୍ ଲାଗିଛେ, ତ ମୁଇଁ ଦିନ୍‌ଟେ ମିର୍ଚା ବି କିନି ଉତରେଇ କରି ପୁଡ଼ାନି, ପୁରା କୁଏନ୍ଦ ବାସ୍ କିଛି ନାଇଁ ଦି, ଜାନିଛ। ନାହେଲେ ତମେ ଯେ ସାତ୍‌ଟା ମିର୍ଚାକେ ଯଦି ଚୁଲି ଛପାବ କେନ୍ତା ଗନ୍ଧବା କହନୁ। ତ ହେନ୍ତା ହେଇଥିଲା, କାଣା କହେବ ଆରୁ। ପୁରା ମାସେ ଭିତରେ ପୁରା ଏତେ ବାଲ୍ ଝଡ଼ଲା ନା ମୋର୍, ଯେନ୍ଟା କି ବର୍ଷେ ଭିତରେ ଏତେ ଟିକେ ବାହାରିଥିଲା, ଏତେ ଟିକେ ବାହାରିଥିଲା ମୋର୍। ଆର୍ ସେଟା ଲଗଉଛେଁ ବି ନାଇଁ କାମ୍ ଦଉଛେ। ଆମର୍ ଅଂଶିକାର ବାଲ୍‌କେ ବି କିନି କେତେ ସୁନ୍ଦର, କେତେ ସିଲ୍କି, କେତେ ଚିକନ୍, ପୁରା ଛାଟ୍ ବାଲ୍, ପୁରା ଏନ୍ତା ସଭେ କହନ୍। ପୁରା ଇ ଲକୁ ବାଲ୍ ଥିଲା, ପୁରା ଇ ପତେ ପଲେଇଗଲା ନା, ହେଟାର୍ ବାଲ୍ ବି ପୁରା ଝଡ଼ି ଯାଉଛେ, ଜାନିଛ କିନି। ଆମର୍ ଅଂଶିକାକେ ବି ନି ଦେଖ, କେତେ ଗୁରା ହେଇଛେ, କେତେ ଗୁରା ହଉଛେ, କେତେ ଗୁରା ହଉଛେ, ଏବେ ପୁରା କଲା ହେଇତେଲ୍ ଯାଉଛେ ସେ ବି। ମତେ ଲାଗ୍ସି ନଜର୍ is real, ଆରୁ ନଜର୍ ସବକେ ହିଁ ଲାଗ୍ସି। ତ ସବକେ କିନି ଟିକେ ଟିକେ ମାନେ କିଛି ନାଇଁ ହେଲେ କିଛି ରେମିଡି କରବାର୍ କଥା। ମତେ ତ ହେନ୍ତା ଉପରେ ବିଶ୍ୱାସ ଲାଗ୍ସି ବଲେ ତ, ଆର୍ ରେମିଡି ଉପରେ ମତେ ବିଶ୍ୱାସ ଲାଗ୍ସି, ଯେନ୍ଟା କି ଇନଷ୍ଟା ମନ୍ତେ ଆଜକାଲ୍ ସଭେ ବତାସନ୍, ଏନ୍ତା କରବ, ହେନ୍ତା କରବ। ମତେ ସେ ଜିନିଷଟା ଫିଲ୍ ହେସି ଯେ ଇଟା ରିଅଲ୍ ଏ ବୋଲି। ବିଶ୍ୱାସରେ ହିଁ ଭଗବାନ ପରେ ଆମେ ପଥରକେ ଭଗବାନ ବୋଲିକରି ପୂଜା କଲେ ସେଟା ବି ଭଗବାନ ହିଁ ହଉଛେ। ତ ବିଶ୍ୱାସ କରିବ ଯଦି ସେଟା କରବ ବେଲେ ଠିକ୍ ହେଇଯାଏସି। ତ ମୁଇଁ ବି ହେନ୍ତା କରସି କେବେ କେବେ କେନ୍ କେନ୍ ଜିନିଷରେ। ତ ଇଟା ବି କରମି ବଲେ ତ ହେନ୍ତା। ଦେନି କୁରି ହେବାକେ ବି ଡର ଲାଗଲା ନା, ମାନେ ଗୁଟେ ଦୁଇଟା ଯେନ୍ ବାଲ୍ ଝଡୁଥିଲା, ପୁରା କେତେ ନି କେତେ ଝଡ଼ି ଯାଉଛି। ତ ମୁଇଁ ତେଲ୍ ଟିକେ ଲଗାସି, ତେଲ୍ ଧରି କରି ବସିଛେଁ। ମୋର୍ ବାଲ୍ ନାଇଁ ଥିଲେ କିଛି ନାଇଁ ନା, ବାଲ୍ ଜରୁରୀ ଏ। ନା ସୁନ୍ଦରତା, ନା କନଫିଡେଣ୍ଟ, କିଛି ନାଇଁ, ସବ୍ ସ୍ୱାହା ହେଇଯିବା। ଡେଣ୍ଡ୍ରଫ୍ ମୋର୍ ଆଗରୁ ହିଁ ଅଛେ ବୋଲେ ତ, ବାକି ଫିର୍ ବି ଡେଣ୍ଡ୍ରଫ୍ ଥିଲା ପରେ ବି ମୋର୍ ବାଲ୍ ରିଗ୍ରୋଥ୍ କରିଥିଲା, ଝଡ଼ବାର୍ ବନ୍ଦ ହେଇଥିଲା। ତ ହାବୁ କେନ୍ ଯାଇଥିଲା ଏଜ୍? ହାବୁ କିଏ ଯାଇଥିଲା? ତୁଇ କେନ୍ତା ହାବୁ କଲୁ? ବୁଆ, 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 ହେନ୍ତା କର ହାବୁ କଲା, ବୁଆ, ବୁଆ। ହାବୁ ରେ। ହାବୁ ଯିମୁ ଆ, ହାବୁ ଯିମୁ ଆ। ଜର୍ ଆନୁଛେ, ଛି ନେଇ। ଆ ଇଆଡ଼େ ଆ। ଯେତେବେଲେ ଅଇଁଠା ଖାଇବାର୍ କଥା ଆସିଛେ, ଫେର୍ ଗୁଟେ କଥା ମୁଇଁ କହେବାର୍ ଲାଗି ଚାହୁଁଛେଁ। ସେତେବେଲର୍ ଟୁକିଲ୍ ମାନେ କିନି, ଯେନ୍ ମାନେ କନିଆ ମାନେ, ଯେନ୍ ତାକର୍ ହଜବେଣ୍ଡର କିନି ପାଦ୍ ତଲେ ରହୁଥିଲେ, ତାକର୍ ପଛେ ବସୁଥିଲେ, ଲେକିନ୍ ଆଜିର ଟୁକିଲ୍ ମାନେ କିନି ତାକର୍ ସାଙ୍ଗେ ଚାଲୁଛନ୍। ସେମାନେ ଯେତେ କଷ୍ଟ ସହୁଛନ୍, ଟୁକିଲ୍ ମାନେ ବି ହେତ୍କି ହିଁ ସେମାନକେ ସପୋର୍ଟ କରୁଛନ୍। ଯେନ୍ କାମରେ ବି, ସବୁ କାମରେ ସମାନ ହିଁ ତାକର୍ ଅଧିକାର ଅଛେ। ଅଧିକାର ସାଙ୍ଗେ ସାଙ୍ଗେ କିନି ସେତେବେଲେ କିନି ଟୁକିଲ୍ ମାନେ ତାକର୍ ଗୋଡ଼ର୍ ଚପଲ୍ ହଉଥିଲେ, ଲେକିନ୍ ଆଜିକା ଡେଟ୍ରେ କିନି ସେମାନକର୍ ଛାତିରେ ଯେନ୍ ହୃଦୟ ଥିସି ସେନ ରହେସନ୍। ଆର୍ ଯଦି ଯେନ୍ ଅଧିକା ଭଲ୍ ପାଏସି କିନି ସେମାନକେ କିନି ମୁଡ଼ର ତାଜ୍ ବି ବନାସନ୍। ତ ଇଟାର୍ ମତଲବ୍ ନାଇଁସେ ଯେ କିନି ଆମେ ଅଇଁଠା ଖଉଛୁଁ ତ ଟୁଣ୍ ଭିତରୁ ଉଗଲେ କରି ନାଇଁ ଦେବାର୍। ଯଦି ଗୁଟେ ଲୋକ୍ ସାଙ୍ଗେ ବସିକରି ଖଉଛେ କି ସାଙ୍ଗେ ଖଉଛେ, ସେଟାକେ ଅଇଁଠାରେ ନାଇଁ ଧରାଯାଏ ମୋର୍ ହିସାବରେ। ଆପଣମାନେ କହେବେ ଆପଣମାନଙ୍କ ହିସାବରେ କାଣା ଲାଗ୍ସି ଯେ। ତ ଯେହେତୁ ଶୁକ୍ରବାର ଆଜି ଥିଲା ଆରୁ କିଛି ବି ଆଇଁଷ ହେଇ ନାଇଁ ଥିଲା, ତ ମାଛ୍ ଟିକେ ଥିଲା, ମୁଇଁ ପାସରି ଯାଇଥିନି ବୋଲେ ତ ମାଛ୍ ବି ଅଛେ ବୋଲିକରି, ଯେନ୍ ମଙ୍ଗଳବାର ବଜାରରୁ ଆନିଥିନି ମାଛ ନାଇଁ କେଁ, ହେଟା ଥିଲା। ବାକି ମୁଇଁ କିନି ସକୁଆ ଟିକେ ଭାଜିନି, ସକୁଆ ବି ହେଦିନୁ ହିଁ ଆନିଥିନି। ତ ସେନ ବଟା ମସଲା, ହଲ୍ଦି ପାଉଡର, ମସଲା ପାଉଡର ଦେଇକରି ଟିକେ ବନାଲି। ନେଇ ଖାଇ ନେଇ ପିଇ କରି ତମର ଲାଗି ହେଟା ରଖା ହେଇଥିଲା ଜିନିଷ। ନି ଖାବାର୍। ସବକନୁ ମୁଇଁ ତିନଟା ଓନ୍ଲି ଖାଇଛେଁ ଜାନଛ। ମୁଇଁ ତୋରନୁ କମ୍ ମୁଇଁ ଖାଇଲି। ଦୁଇଟା। ତମର କେତେବେଲେ କାଢ଼ି ନି ନି କରି ଖାଇସ ଆମେ ନି ଜାନୁ ବଲ୍। ନାଇଁ ଖାଇବା ସେତେ। କିଏ ଗୋ ଘରେ ଅଛ କେଁ? କେନ୍ତା ଠୁକି ଦେବି ଗୋଟେ ଚାପଡ଼େ। ଏବେ ଜଷ୍ଟ ହେଇ ହାତ୍ ଉଠବାର୍ ଲାଗି ଏବେ ଜଷ୍ଟ ସର୍ଭିସିଂ ହେଇଛେ। ହେଇ ହାତ୍ ଉଠବାର୍ ଲାଗି। ଆର୍ ଫେର୍ ଉଠୁଛେ। ଫେର୍ ଉଠୁଛେ। ଉଠଲା। ଆର୍ ଦେଖ କେଡେ ବଡ଼ କରି ଉଠଲା। ଫେର୍ ମାନେ ଭଲ୍ କରି ମରାମତି କରାହେବା, ସୋର୍ ନାଇଁ ପାଇବାର୍ କେଁ? ନାଇଁ, ଯଦି ତାକେ ଯଦି ଛିବାକେ ମନ୍ ଲାଗୁଛେ ନା ରେ। ଏ ଚନ୍ଦା ହେଇଗଲେ ନା ରେ ଇଟା। ଚାନ୍ଦ ହେଇଗଲ ନା ଝିଅ। ହଉନି ହୋ, ବାର ଉଠ ଥିବା ହେ। ଏନ୍ତା କରି ଖୁଜେ ହେଲେ ଦାଦା, ଆମେ ଯେନ୍ତା ଆମ ବୁଆ କେନ୍ତି ଟିକେ ଖୁଜେ ଦଉଛେ। ସୁଆରୁଛେ। ଫଟ କରି ଫୁଟୁଛେ, ସୁଆରୁଛେ କେଁ? ଏନ୍ତା ସିନା କଲେ, ଏନ୍ତା। ଦେଖଲା। ଏନ୍ତା ସିନା କଲେ। ଯେ ହେନ୍ତା କରସନ୍ କେ ବାପା ଲୋକେ। କେନ୍ତା ତୁଇ ସୋର୍ ନାଇଁ ପାଉ? ଏନ୍ତି କି ହୋ? ଦେ, ମୁହଁ ସାରେ ଗାଲେ। କେନ୍ତା ସୋର୍ ନାଇଁ ପାଉ କହ? ବାପା ଲୋକ ହେନ୍ତା କରସନ୍ କାଏଁ? ଓ। ଆମ ବାପା ମାନଙ୍କର ବେଲେ ବାରଣ୍ଡାରେ ପଢା ହଉଛେ। ତୋର୍ ବାପା ମାନକର୍ ବେଲେ ସ୍କୁଲକେ ଯାଉଥିଲେ କି ନାଇଁ ଯେ ବି ମୁଇଁ ନାଇଁ ଜାନେ। କେନ୍ତା ବୁଆ ମାନେ ବିହେଭିୟର। ମୁଇଁ ନାଇଁ ଖାତାଲି। ଝି ଦୁଇଟା ଆମ୍ ତୁଲୁଛନ୍ କି ଜାମ୍ ତୁଲୁଛନ୍ ଯେ ବୁଆ। ଟାଟା। ଟାଟା। ଟାଟା ଗାଇସ୍। ଟାଟା। ଟାଟା ଗାଇସ୍। ଏ ମାମ୍ କେନ୍ତି ଅଛି ରେ ମାମ୍? ମାମ୍ କେନ୍? ଆଜ୍ କେନ୍ତି ଗାଧି ଯାଇଥିଲୁ, କେନ୍ତି ଗାଧି ଯାଇଥିଲୁ, କହିଦେ ତୋର୍ ବାପାକେ। ନଦୀ ଯାଇଥିଲୁ। ଏଟାକେ ଧରଲା ଆର୍ ହୁଟୁ ଟୁଟୁ କରାନ୍। କେରା ଯେ ତାର୍ ମା ଇ କରେ ଯେ କାନ୍ଦି, ମୁଇଁ ଧନେ ଧରସି, ତୁଇ ଛାଡ଼ି ଦେ ବଲେ ଆରୁ। ହେ ନାନୀ, ନଦୀ ଗାଧି ଯାଇଥିଲ? ଆଜ୍ କେନ୍ତାରେ ଗାଧିଲୁ କହିଦେ ତ। ଏ ସାକ୍ଷୀ। ଟାଟା। ହଁ, ସେ କାଣା ତାଲି ମାରବାଟା ହୋ, କାଁଟା ଗୋଟେ ବଲସି ବୁଆ। ଥେ ଥେ ବଲସି କି ଧେ ଧେ ବଲସି ଯେ ବୁଆ ମରିଯିବ। ଏ ସାକ୍ଷୀ, ବାପାକେ କହିଦେ ତ କେନ୍ତି ଗାଧି ଯାଇଥିଲ ଯେ? କେନ୍ତି ଗାଧିଥିଲ ଗୋ? ହାବୁ। ବୁଆ, ହାବୁ। କେନ୍ତାରେ ହାବୁ କଲୁ? କେନ୍ତାରେ ହାବୁ କଲୁ ଧନ? କେନ୍ତାରେ ହାବୁ କଲୁ? ହେତି, ହେତି, ହେ ବାଲ୍ଟିନ୍ ଥି ଯାଇଥିଲା। ହଁ। କେନ୍ତାରେ ହାବୁ କଲୁ? କହିଦେ ତ କେତେକ୍ ପାଏନ୍ ଥିଲା ଯେ କହିଦେ। କେତେକ୍ ପାଏନ୍ ଥିଲା ଧନ? ପାଏନ୍ କେତେ ଥିଲା? ହାବୁ ଖାଲି ଜାନସି। କେନ୍ତା ସାବୁନ୍ ମାଖିଲୁ ରେ? କେନ୍ତା ସାବୁନ୍ ମାଖିଲୁ? ହଏ, ହଏ, ହଏ ରେ, ହଏ ରେ, ହଏ ରେ, ହଏ ରେ। ହେ ମାମ୍ ତୁଲ, ମାମ୍। ମାମ୍ ତୁଲ। ମାମ୍, ମାମ୍। ଏ ସାକ୍ଷୀ, ମନିକା ଆ ତ। ଆ। ଆ, ଆ, ଆ। ହଁ, ଚା, ଚା, ଆ। ହଇରେ, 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 ଖେଟଲା ରେ। ଆରେ ଆ। ଆରେ ଆ। ଏ ମୋର୍ ଟେଲର ମେସିନ୍ ଗୁଟେ ମତେ ଅକେଇ ଦେଇଛେ। ସିଲାବାର ଲାଗି କେତେ ଗୁଡ଼ା ଥିଲା ଆରୁ। 2 ବଜେ ନାଇଁ ଶୁଇ କରିକି ନି ସେନ ଲାଗନି ଯେ 4 ବାଜିଗଲା, ନି ସରଲା। हेलो गाइस कर दे, हेलो गाइस। हाँ, देख रहे, हाय, हाय कर दे, बाय बाय कर दे। हेलो। हेलो। ଇଟାର ବାଗି ଥିଲା ଆମର ଅଂଶୀ, ଆମେ ଭିଡିଓ ଷ୍ଟାର୍ଟ କରିଥିନି। ହଏ। ସେ ଆମର ଅଂଶୀ କେଡ଼େ ବଢ଼ିଗଲା ନା। ଯା ବାପା ନିକ ଯା, ମୁଇଁ କାମ କରସି, ଯା। ଯା। ମାଟିର୍ ମଣିଷ୍ ଆର୍ ମୁଇଁ ମାଟିରେ ଯିମି ନା ବାଗି ଲାଗୁଛେ। ଯାହା ବି ମୋର୍ କାମ୍ ହଉଥିସି କିନି, ଲୋକ୍ ସିମେଣ୍ଟରେ କରୁଥିସନ୍, ବାଲୁରେ କରୁଥିସନ୍, ଲେକିନ୍ ମୁଇଁ କାମ୍ କରସି ମାଏଟ୍‌ରେ। ତ ଆଏଜ୍ ଫେର୍ କାଣା କୁଦାଲ୍ ଧରି କରି କୁଡ଼ି ବସଲି ନା ବୋଲି ଭାବୁଥିବେ। ତ ଇଟା କିନି ମୁଇଁ ମାଏଟ୍ ଟିକେ ଚଟକୁଛେଁ, ଆରୁ ଦେଖ ବସବାର୍ ଲାଗି ତ ଜାଗା ମତେ ନାଇଁ ଲାଗଲା, ତ ହେଥିର୍ ଲାଗି ମୁଇଁ କିନି ଏନ୍ତା ଲୁହି କରି ହିଁ କାମ୍ ଚଲଉଛେଁ। ଆର୍ ଇଟା କିନି ମାଏଟ୍ ଟିକେ ମୁଇଁ ଚଟକୁଛେଁ। କାଣା କରମି ଚାଲ ଆଗକେ ବତଉଛେଁ। ଜଣେ ମତେ କମେଣ୍ଟ ବି କରିଥିଲେ, "ଦିଦି ଯେନ୍ ହେଟା ବନଉଛ କାଣା କରବ?" ତ କାଣା କାଣା କରମି ଯେତେବେଲେ ବନବା କିନି ହେତେବେଲେ ଯାଇକରି ଜାନବ। ତ ଇନ ଦେଖ ମୋର୍ ସାକ୍ଷୀ ହାଏ ହାଏ କହୁଛେ, ସବୁ ଲୋକ୍ ହାଏ ହାଏ ଟିକେ କହିଦିଅ। ଆର୍ ସମସ୍ତେ ଘାଏ ଘାଏ କିନି ବହୁତ ସାରା ପ୍ୟାର୍ ବି ଦେବ ଇଟାକେ। ଦେଖୁଛ କିନି, ମାନେ ତାର୍ କିନି ମାନେ ଭିଡିଓ ଅନ୍ ହେଇଛେ, ତାର୍ ମୋବାଇଲ ପ୍ରତି ଆର୍ ଆମର୍ ଟ୍ରାଇପଡ୍ ପ୍ରତି କିନି ବହୁତ ଲୋଭ। ତ ଏଇଟା ମୋର୍ ପଛେ ପଛେ ସେ ଆଡ଼କେ ପଲଉଥିଲା, ତ ମୁଇଁ କହିଲି ହେଲେକେ ବଇସ୍ତା ବଇନି, ତ ସେ ଢାକାନ ଗୁଟେ ଧରି କରି କିନି ହେ ଲୋକର୍ ସେ ଯେନ୍ ଖୁଟା ଥିଲା ସେଟାକେ ବଜଉଛେ ଆର୍ ସେଟା କିନି ଟଣନ ଟଣନ କରୁଛେ ଯେ ସେଟାନୁ ସେ ଖେଲୁଛେ। ମନ୍‌କେ ମନ୍ ଖେଲୁଥିସି ବଲ ତ, ତାର୍ ମା ସିଆଡ଼େ ମନ୍‌କେ ମନ୍ କାମ୍ ବି କରି ପକଉଥିସନ୍। ତ ଇନ ମୁଇଁ କିନି ଇଟାକେ ଲିପାଲୁପି ଟିକେ କରିଦେନି ଉପର ଆଡ଼ୁ, ଯେହେତୁ ବାଏଲ୍ ଦେଇଛେ, ଆର୍ ଇଆଡ଼କେ କିନି ଦେ ଫେର୍ ଟିକେ କୁଡ଼ି କରି ଇଟାକେ ଫୁଲେଇ ଦେଲି। ଫୁଲି ସାରଲା ପରେ କିନି ଇଟାକେ କାଲ୍‌କେ ଫେର୍ କାମରେ ଆନମା, ଗୁଟେ ଦିନ ନାଇଁ ଫୁଲୁଛି ବାବୁ। ସବୁଦିନ ଟିକେ ଟିକେ, ଟିକେ ଟିକେ କରି ଇଟାକେ ନିପଟାବାର୍ ପଡୁଛେ। ଗୁଟେ ଦିନର୍ କାମ୍ ତ ହେଇ ହୁଏ ପାରେ ନାଇଁ ମୋର୍ ହାତେ। ତ ଏଟା କିନି ପତା ନାଇଁ କେବକେ ଶୁଖବାର୍, କେବକେ ବେଲେ ଦେଖ, ଗୁଟେ ଦିନେ ଯଦି ଏଟାକେ ଲିପମି ବେଲେ କିନି, ମାନେ ସେ କାମଟା ହୁଏ ହିଁ ନାଇଁ। ହେଥିର୍ ଲାଗି ଫାଟି ଯିବା, ତ ହେଟା ଟିକେ ବାକି ବସୁ, ଫେର୍ ଫାଟବା ବେଲେ ଟିକେ ଶୁଖୁ, ତାପରେ ଫେର୍ ଗୁଟେ ବୁଲ୍ ଲିପମି, ଆର୍ ଦୁଇ ବୁଲ୍ ଲିପଲା ପରେ ଯାଇକରି ହେଟା ରେଡି ହେବା। ମାନେ ଆର୍ 2 ଦିନ୍‌ର କବାର୍ ଅଛି। ମାନେ ଏଡ଼କି ଛୋଟିଆଟେ ଜିନିଷଟେ ବନାବାର୍ ଲାଗି କିନି କେତେ ପରିଶ୍ରମ କରବାର୍ ପଡ଼୍ସି, ଲେକିନ୍ ଯେତେବେଲେ ଉଦରାବାର୍ ପଡ଼ବା, ଗୁଟେ ରଫା ମାରିଦେଲେ ଟୁକୁଡ଼ା ଟୁକୁଡ଼ା। କାଏଁ କରବ? ହେନ୍ତା ଆମର୍ ଜୀବନ ବି ଏ। ସଜାବାର୍ କିନି ବହୁତ ମୁସ୍କିଲ, ବିଗଡ଼ାବାର୍ ଲାଗି ଗୁଟେ ସେକେଣ୍ଡ, ଗୁଟେ ପଦ୍ କଥା ହିଁ କାଫି ଏ। ସତ୍ କଥା କିନି? ଯେହେତୁ ବୁଧବାର ଆଉ ଗୁରୁବାର 2 ଦିନ ନାଇଁ ହେଇଥିଲା, ତ ଆଏଜ୍ କିନି ବନଉଛେଁ ମୁଇଁ ଚିକେନ୍। ଆରୁ ଚିକେନ୍ ଆଏଜ୍ କିନି ବହୁତ ସାରା ବନାମି, ହେଥିର୍ ଲାଗି ମସଲା ଇନ ମୁଇଁ ବାହାର କରି ସାରିଥିଲି ନା, ତାପରେ ପିଆଜ ଦେଇଦେଲି। ଆର୍ ବହୁତ ହି ଏକ୍ସାଇଟେଡ୍ ଅଛେଁ ଯେ ମୁଇଁ ଆଏଜ୍ ବହୁତ ସାରା ଚିକେନ୍ ବନାମି ବୋଲିକରି, ମାନେ କେଜି ହି ଚିକେନ୍ ବନାମି। ତ ଫୋନ୍ କରି କରି କହେଲି ଯେ ଭଲ୍ ଫ୍ରେଶ୍ ବାଲା ଯେନ୍ ମାନେ ବିନା ଚମଡ଼ା, ମାନେ ଖାଲି ମାଂସ ମାଂସ ଟାଇପ୍‌ର ଟିକେ ଦେବ ବୋଲିକରି। ତ ସିଆଡ଼େ କହିଛେଁ, ତ ହଁ ହଁ କରିଥିଲେ। ତ ବାକି ପତା ନାଇଁ, ଦେଖୁଛୁଁ କାଣା ପଠେଇ ଦଉଛନ୍ ଯେ। ତ ତାପରେ ଇନ ମୁଇଁ ବାହାର କରି ପକାଲି ଲେସୁନ୍ ଆରୁ ମିର୍ଚା, ଧନିଆ, ଯାହା ଯାହା ବି ଦରକାର। ଆର୍ ଗରମ ମସଲା ତ କାଲି ମୁଇଁ ବନେଇଛେଁ, ଆପଣମାନେ କେତେ ବଢ଼ିଆ ବାସ୍ନା ଦେସି କି ନି ଘାଏ, ନିଜେ ଘରେ ଟ୍ରାଏ କରବେ। ମାନେ ଅଲଗା କେନ୍ ମସଲା ତମକୁ ଖାଇବାର୍ ଲାଗି ଇଚ୍ଛା ବି ନାଇଁ ଲାଗେ। ତମେ ଏଭରେଷ୍ଟ ମସଲା, ଚିକେନ୍ ମସଲା, ମଟନ୍ ମସଲା ସବ୍ ପୁରା ପାସରି ହେଇଯିବ ଜିନିଷ। ଆର୍ ଇ ଯେନ୍ ଚିକେନ୍ ବନାଲା କିନି ଆଏଜ୍‌କେ ଦେଖ, ଶୁକ୍ରବାରରୁ ଶନିବାର, ରବିବାର, ସୋମବାର ହେଲା ନା ହେ। ବାକି କାଲି ସନ୍ଧ୍ୟା ତକ୍ ବି ଆମର୍ ଘର୍ ଘମ୍ ଘମୁଥିଲା ତାଲି, ପୁରା ହେନ୍ତା ବାସ୍ନା ଦେସି। ତାରପରେ ଇନ ମୁଇଁ ମସଲା ବାଟି କରି ଆନଲି, କଢ଼େଇଟା ବହୁତ ଗରମ ହେଇଯାଇଥିଲା ନା। ତାପରେ ଇନ ମୁଇଁ ତେଲ୍‌କେ ସିଧା ଢକନ୍ ଖୁଲି କରି ରୁକି ଦଉଛେଁ, କି ଯେହେତୁ କେଜେ ତେଲ୍ ରାନ୍ଧମି, ମାନେ କେଜେ ମାଂସ ରାନ୍ଧମି, ତ ସେଥିର୍ ଲାଗି ତେଲ୍ ବି ସେ ମାତ୍ରାରେ ଆବଶ୍ୟକ ପଡ଼ସି। ତାରପରେ ଇନ ମୁଇଁ ବାଲ୍‌କେ ବାନ୍ଧି ପକାଲି, ଆରୁ ଇନ ମୁଇଁ ବଟା ମସଲାଟା ଦେଇଦେଲି। ତ ଦେଖି ପାରୁଥିବେ, ବାଲ୍‌କେ ବାନ୍ଧି କରି ଇଟା କାଏଁ ଲଜିକେ ବୋଲୁଥିବେ ନି। ତ ଦେଖ, ବାଲ୍ କିନି ଛାଡ଼ିଥିଲା କି ମତେ ଟିକେ ଭଲ୍ ନାଇଁ ଲାଗୁଥିଲା, ହେଥିର୍ ଲାଗି ଉପରେ ବାନ୍ଧିଦେନି। ମତେ କିନି ଏନ୍ତା ଉପରେ ବାନ୍ଧିଲେ ଭଲ୍ ଲାଗ୍ସି, ଆର୍ ଏନ୍ତା ତଲେ ବାନ୍ଧିଲେ କିନି ମତେ ଟିକେ ଭଲ୍ ନାଇଁ ଲାଗେ, କି ବେନି କରିଥିଲେ ବି ଭଲ୍ ନାଇଁ ଲାଗେ, ହେଥିର୍ ଲାଗି। ତାପରେ ଇନ ମୁଇଁ, ଯେହେତୁ ଗ୍ରେଭି କିନି ମତେ ପୁରା ସ୍ମୁଥ୍, ବହୁତ ମାନେ ମୁଟା ଦରକାର ଥିସି, ହେଥିର୍ ଲାଗି ମୁଇଁ କାଣା କରସି, ଟମାଟରକେ ବାଟି ଦେସି। ଆର୍ କାଟି କରି ଦେବ ବେଲେ କିନି ଭଲ୍ ହେସି ବୋ, କଲର୍ ବି ଭଲ୍ ଆଏସି, ଲେକିନ୍ ବାଟଲା ପ୍ରକାର ମତେ ସ୍ୱାଦ୍ ନାଇଁ ଆସେ। ଆର୍ ତମେ ଦେଖବ କିନି, ପିଆଜକେ ଲମ୍ କରି କାଟବ, ଛୋଟ୍ କରି କାଟବ, ବଡ଼୍ ସାଇଜ୍ କରି କାଟବ, ଛୋଟ୍ ସାଇଜ୍ କରି କାଟବ, କେତେ ଅଲଗା ଅଲଗା ଟେଷ୍ଟ ଲାଗ୍ସି। ହେନ୍ତା ଆଲୁ ବି ଦେଖ ତମେ, ବଡ଼୍ ବଡ଼୍ ପିସ୍ କରି କାଟବ, ଛୋଟ୍ ଛୋଟ୍ ପିସ୍ କରି କାଟବ, ସେଟା ବି ଅଲଗା ଅଲଗା ଟେଷ୍ଟ ଲାଗ୍ସି। ହେନ୍ତା ଟମାଟର ବି ତମେ ବାଟି କରିଦେବ ଅଲଗା ଟେଷ୍ଟ ଆସ୍ବା, କାଟି କରିଦେବ ଅଲଗା ଟେଷ୍ଟ ଆସ୍ବା। ବାସ୍ନା ଯେନ୍ ପ୍ରକାର ଆସୁଛେ କିନି, ମୋର୍ ତ ଆଁଖ୍ ଦେଖ, ମାନେ ମୋର୍ ମାନେ ମୁହୁଁରୁ ହିଁ ଝଲକି ଯାଉଛି ଯେ କେନ୍ତା ପ୍ରକାର ମାନେ ବାସ୍ନା ଆସୁଥିବା ବୋଲିକରି। ତ ଇନ ତାପରେ ପୁରା ତେଲ୍ ଉପରେ ଉପରେ ପୁରା ଛାଇଁ ହେଇଗଲା ନା, ଯେହେତୁ ବହୁତ ସାରା ତେଲ୍ ଦେଇଥିନି। ଆର୍ ଇ କଢ଼େଇରେ କିନି ମୁଇଁ ବହୁତ କମ୍ ହିଁ ରାନ୍ଧସି, ହେଥିର୍ ଲାଗି ତଲି ବି ଧରିଥିଲା ନା। ତାପରେ ବେଶୀ କିଛି ନାଇଁ ନା, ଦୁଇ ହାତର ମାଡ଼ ପୁରା ମାନେ ଜୋରସେ ମାନେ ଘଷା ଘୁଷି କରିକିରି ସବୁ ମସଲାକେ ଛଡ଼ାନି କଢ଼େଇରୁ। ତାପରେ ସେନ ମାଂସ ଦେଇ ଦେଇଥିନି ଇନ। ଆର୍ ମାଂସ ଦେଇ ସାରଲା ପରେ କିନି ଇନ ହେଇ ଆସ୍ଲା ବେଲକେ ଦେଇଥିନି ମୁଠେ ବାଗି ପୁରା କଞ୍ଚା ମିର୍ଚା। ଆର୍ ଖାଏଲା ବେଲକେ କିନି ଯେନ୍ କଞ୍ଚା ମିର୍ଚାର ବାସ୍ନା ଆଏସି, ମତେ ବହୁତ ଭଲ୍ ଲାଗ୍ସି, ହେଥିର୍ ଲାଗି। ତାପରେ ଇଟାକେ ମୁଇଁ ଫେର୍ ମିକ୍ସ କରିଥିଲି। ତ ଇଟା ପାଏନ୍ ନାଇଁ ଦେବାର୍ ତାଲି, ତାରପରେ ବି କେତେ ମସ୍ତ ଗ୍ରେଭି ହେଇଛେ। ଇଟା ଭଜା କଷା ଯାହା ବି କହିପାରବେ, ଏନ୍ତା ବି ଖାଇପାରବେ। ତାପରେ ଇନ ମୁଇଁ ଗରମ ମସଲା ଗୁଟେ ଚାମଚ ଦେଲି। ଆର୍ ତାପରେ ଯେନ୍ ବାସ୍ନା ଆସ୍ଲା, ଦିମାଗ ଖରାପ ହେଇଯିବା ଯେନ୍ ବାସ୍ନା ଯେ ନାଇଁ କହ। ତ ଚିକେନ୍ କଷା ଆପଣମାନେ କେନ୍ତା କର୍ ବନାସନ୍? ମୁଇଁ ତ ଏନ୍ତା କିଛି ବନାସି, ଯେବେ ବି ଇଚ୍ଛା ଲାଗ୍ସି, ବହୁତ ଭଲ୍ ବି ଲାଗ୍ସି ବୋଲ ତ। ଆରୁ ଇନ କିନି ତମେ ଭେରାଇଟି ଅଫ୍ ଜିନିଷ୍ ଦେଇଥିବ ବେଲେ କିନି ଆର୍ ଟିକେ ବଢ଼ିଆ ବାସ୍ନା ଆସୁଥିବା। ଏକ୍ଚୁଆଲି କିନି ତମର୍ ମନ୍‌କେ ଯେନ୍ ଜିନିଷଟା ଯାଉଥିବା କିନି, ତମର୍ ଟୁಣ್‌କେ ବି ସେଟା ସ୍ୱାଦ୍ ଲାଗ୍ବା। ଯେନ୍ଟା ନିକେଁ ଯେତେ ବି ସ୍ୱାଦ୍ ଲାଗୁଥାଉ, ତମର୍ ମନ୍‌କେ ନାଇଁ ଯାଉଥିବା, ତମର୍ ଆଁଖ୍‌କେ ସୁନ୍ଦର୍ ନାଇଁ ଦିଶୁଥିବା ବେଲେ କିନି ଖାଏବାରେ ସେଟା ସ୍ୱାଦ୍ ବି ନାଇଁ ଆସେ। ମତେ ତ ହେନ୍ତା ଲାଗ୍ସି ବୋଲ ତ। ତାପରେ ଇନ ଭଜାଟା ଟିକେ କାଢ଼ିଦେଲି, ତାପରେ ଫେର୍ ଟିକେ ଭାଜିଦେଲି। ଭାଜି ହେଇ ସାରଲା ପରେ କିନି ଜଷ୍ଟ ଟିକେ ନାକୁ ପାଏନ୍ ଦେମି। ଆର୍ ଇଟା ଦେଖ, ଗୁଟେ ଗୋଡ଼ ଥିଲା, ସେଟା କାଢ଼ି ଦେଲି। ଆମର୍ ଘରେ ଇଟା ହିଁ ପସନ୍ଦ କିନି, କାଏଁ କର୍ମା କହ। ତ ଇଟା ମସ୍ତ ଟେଷ୍ଟି ଟେଷ୍ଟି ବାଲା ବନିଗଲା ରେଡି। ଦେଖନୁ, ଦେଖନୁ, ଏକ ସେ ବଢ଼କରି ଏକ। ଆମର୍ ଘରେ। ତ ଟୁଣା ଭର, ତପୁସି ଟୁଣା ଭର, ଆମେ ଜାନମୁ ହେଟା। ନା ରେ, କେନ୍ ଆଘ ବେଟଲା ରେ? ଆମ ବାପା। ଫ୍ରେଣ୍ଡସ୍, ଆଜିର ଛୋଟି ଭ୍ଲଗ୍ ଭିଡ଼ିଓଟା ଆମେ ଇନ ଶେଷ କର୍ମା। ଦେଖା କର୍ମା ଫେର୍ ଗୋଟେ ଭିଡ଼ିଓ ଥି। ବାଏ।